ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଗୁଟେ ଭିଡ଼ିଓ ମୁଇଁ ଅଲରେଡ଼ି ପୋଷ୍ଟ କରି ସାରଲିନ, ଏଇଟା ନେକ୍ସଟ ଭିଡ଼ିଓ ଫେର୍ ବନଉଛେଁ ଇଭିନିଂର। ତ ଏଖେନ୍ ମୁଇଁ କପଡ଼ା ଲତା ଆନିକରି ସାରଲିନ। କପଡ଼ା ଲତା ରଖିକରି ଫେର୍ ପାନି ପୁନା ଟିକେ ଚିନାଚୁନି କର୍ମା। ଲାଇନ୍ ବି ପଲାବା ବୋଧେ ଫେର୍। ଆଜ୍ ତ ଦିନ ଗୁଟେ ଲାଇନ୍ ନାଇଁ ଥାଇ ଲେଖି, 12-1 ବଜେ ଆଇସଛେ। ଖାନା ପିନା ତ ଯାହା ବି ହେଲା ମୁଇଁ ଆପଣମାନକେ ସେୟାର କରିଦେଇଛେଁ, ଯେନ୍ତା ବି ଗୁଲଗୁଲା ଥି ରନ୍ଧା ରୁନ୍ଧି ହେଇଛେ। ଗ୍ୟାସ୍ ବି ନିନ, ଆଜ୍ଞା ପଲେଇଛନ୍ ତାଙ୍କର୍ ଡ୍ୟୁଟିରେ, ଫେର୍ ଆଉ କେତେବେଲେ ଆସବେ କେ ଜାନେ। ତ ଚାଲୁନ୍, ମୁଇଁ ଫେର୍ କପଡ଼ା ଲତା ରଖିଦେସି, ଆଉ ଆପଣମାନକେ ଫେର୍ ସେୟାର କରବି ଆଗକେ ଯେନ୍ଟା ବି ହେବା, ଯାହା ବି ହେବା। ତ ଇନେ ଦେଖୁନ୍, ମୁଇଁ ସବୁ କପଡ଼ା ଲତା ଆନି ଆଇଛେଁ। ଏଖେନ୍ ଖରା ମାସେ ସବୁ କଲର୍ ଫେଡ଼୍ ହେଇଯିସି, ତ ସେଥିର୍ଲାଗି ଟିକେ ଜଷ୍ଟ ହାଲକା ସା ଶୁଖେଇକରି ସାଙ୍ଗେ ସାଙ୍ଗେ ଆନବାର୍ ଅଛି। ଆଉ ଘରେ ନ ଟିକେ ଶୁଖି ବି ଯାଉଛେ ଏଖେନ୍ ଝାଉଁ ପବନ ଖରା ଲାଗି କାଣା, ଆଉ କଲର୍ ଫେଡ଼୍ ହେଇଯିସି ବେଲେ ଜଲ୍ଦି ଆନି ଆସି। ଆମେ ଇଟା ସବୁ ରଖିଦଉଛେଁ କପଡ଼ା ମାନକେ, ସବୁ ଫୋଲ୍ଡ କରି କରି କରି। ଆଉ ଆଜ୍ଞାଙ୍କର ଗାମଛା ଯେତ୍କି ଅଛେ କପଡ଼ା, ତାଙ୍କରଟା ଏକଲା ଖାଲି ତ ପୁରା କହୁଁତ୍ରି, ଥରେ ଧୁଇଲେ ମୁଇଁ ଗଲା ପୁରା। ସେ ପୁରା ଯେତ୍କି ଧୁଇସି ଯେ ସେ ମାନେ ଶୁଖାବାର୍ ଲାଗି ଜାଗା ବି ନି ମିଲେ ହେନ୍ତା। ତ ଇନେ ଦେଖୁନ୍, ସବୁ ରଖି ରୁଖା ଦେଲି। ତାରପରେ ଇଟା ଏଖେନ୍ ଇଭିନିଂର ଯେନ୍ଟା ହେ କାମ୍ କବାର୍ ସବୁ ଷ୍ଟାର୍ଟ ହେବା। ଘର୍ ଝାଡ଼ୁ ଝୁଡ଼ା ଟିକେ କରିଦେସୁଁ 3-4 ବଜେ, କାଏଁ କହିଲେ ସଭେ ମାଡ଼ିଥିସୁଁ, ଇଦି ସେଦି ଯାଇଥିସୁଁ, ଆଇଥିସୁଁ ବେଲେ। ତ ସାରଲି ମୁଇଁ ସବୁ କପଡ଼ା ଲତା ରଖିକିରି, ତାରପରେ ଏଖେନ୍ ପାଏନ୍ ପୁନା ଟିକେ ଛିନାଛୁନି କରି ହେବା। ତ ଚାଲୁନ୍ ଫେର୍ ପାଏନ୍ ପୁନା ଟିକେ ଛିନିକିରି ଯାହା ବି ହେବା, ଯେନ୍ଟା ବି ହେବା, ଆପଣମାନକେ ଫିର୍ ସେୟାର କରବି। କପଡ଼ା ତ ଆଜ୍ଞା ଫିର୍ ଆଜ୍ କପଡ଼ା ମୁଇଁ ଗାଧେଇକିରି ସାରିଥିଲି, ନୂଆ କପଡ଼ା ସବୁ ଦେଇଛନ୍, ଦେଖୁନ୍ ବାଲ୍ଟିରେ ରଖା ହେଇଛେ ସବୁ। ତ ସେଟା ବି ମତେ ଧୁଇବାର ଅଛେ, ତ ରାତି ଧୁଇବି ମୁଇଁ। ଆଜ୍ ତ ବାଦଲିଆ ପାଗ କରୁଛେ। ତ ଇନେ ଦେଖୁନ୍, ମୁଇଁ ଝାଡ଼ୁ ବି କରିଦଉଛେଁ, ଆଉ ନନି ଛୁଆ ସେଦି ପାଏନ୍ ପୁନା ବି ଛିନୁଛେ। ତାମାନେ ମଟର ଚାଲୁ କରିଦେଇଛୁଁ। ଆଉ ଏଖେନ୍ର ରିସେଣ୍ଟର ପାଏନ୍ଟା ଟିକେ ଭଲ୍ ଲାଗ୍ସି, କାଏଁ ଯେ ବୋରୱେଲ୍ର ପାଏନ୍ଟା ଏଖେନ୍ ଥଣ୍ଡା ଟିକେ ବାହାରସି, ଆଉ ଆଗରୁ ଛିନିଥିବାଟା ପୁରା ଗରମ। ଏଖେନ୍ ରୁମ୍ ମାନକେ ପୁରା ଗରମ ଲାଗୁଛେ ବହୁତ। ଆଉ ଭିଡ଼ିଓଟା ବି ଅପଲୋଡ଼ କରବାର୍ ଲାଗି ମତେ ଦେଖୁନ୍ 2 ଦିନ ସମୟ ନେଇଯାଉଛି, କାଏଁ କହିଲେ ଏଡ଼ିଟିଂ କରି ନି ପାରବାର୍। ସେଟା ମୁଇଁ ଭାବୁଥିଲି ଆର ଦିନ, ନେକ୍ସଟ ଡେ ଦିନ ସକାଲୁ ଦେବି ଭାବୁଥିଲି, ତ ହେଇ ନି ପାରଲା, ଫିର୍ ଇଟା ନେକ୍ସଟ ଡେ ଦିନ ଦଉଛେଁ। ତ ଏନ୍ତା ହେଇଯିସି, ଲେଟ୍ ହେଇଯିସି ସବୁ। ଭିଡ଼ିଓ ମାନେ ସବୁ ଦେବି କହେସିଁ, ଲେକିନ୍ ସମୟଟା ବହୁତ ପଲେଇ ଯିସି ଜଲ୍ଦି ନ, ହେଥିଲାଗି ଭିଡ଼ିଓ ସବୁ ଅପଲୋଡ଼ କରି ନି ହେବାର୍। ଫିର୍ ବି ଆପଣମାନେ ଦେଖୁଛନ୍, ଯାହା ବି ହଉ, ମୁଇଁ ଯେବେ ଦେଲେ କି ଯେନ୍ତା କଲେ ବି ଏତ୍କି ସପୋର୍ଟ କରବାରଟା ତ ବହୁତ ଏ ଆପଣମାନଙ୍କୁ। ସବୁବେଲେ ଡେଲି ଡେଲି କହୁଛେଁ, ଲେକିନ୍ ଆପଣମାନେ ଯାହା ବି ହଉ ମୋର୍ କଥା ରଖିଛନ୍ ଆଉ ଟିକେ ସପୋର୍ଟ କରୁଛନ୍। ତ ହେନ୍ତା ଆପଣମାନେ ଆଗକେ ବି ଟିକେ ସପୋର୍ଟ କରତେ ଯିବେ। ତ ଇନେ ମୁଇଁ ଦେଖୁନ୍ ଘର୍ ସବୁଆଡ଼େ ଝାଡ଼ୁ କରିକି ସାରିଦେଲି। ତାରପରେ ରନ୍ଧନ୍ ପାଏନ୍ ବସା ବୁସି କରିଲା ହେବା। ଆଉ ଜଲ୍ଦି ରନ୍ଧା ବଢ଼ା କରବାର୍ ଅଛି, ଜଲ୍ଦି ରନ୍ଧା ବଢ଼ା କରଲେ ଯାଇକରି ଆମର୍ ଖାନା ପିନା ଜଲ୍ଦି ହେସି। ଆଉ ଏଖେନ୍ ଗରମ୍ ଦିନେ ନା ସବୁ ଗରମ୍ ଥିସି ନ, ତ ଖାଇ ନି ହୁଏ। ଜଲ୍ଦି ଖାଏସନ୍ ମା ବୋଲେ ଗରମ୍ ଅଛେ, ତପୁଛେ କହେସନ୍, ହେଥିଲାଗି ଜଲ୍ଦି ରାନ୍ଧିଦେଲେ ସବୁନୁ ବେଷ୍ଟ। ନିଜର୍ କାମ୍ ବି ଗୁଟେ ଜଲ୍ଦି ନ ଫିନିଶ୍ ହେଇଯିବା ସେଥିର୍ଲାଗି। ତ ଇଟା ଆମର୍ ବ୍ୟାକ୍ ସାଇଡ଼୍ ଆଡ଼େ ବି ଇଟା ମୁଇଁ ଝାଡ଼ୁ କରିଦଉଛେଁ। ଆଉ ଆଜ୍ ବାଦଲିଆ ପାଗ ଅଛେ, ଦେଖୁନ୍ ପୁରା ଏତ୍କି ବାଦଲ କରୁଛେ ଯେ କେନ୍ ବର୍ଷା ତ ନି ହୁଏ, ଫିର୍ ବି ହେବା ଲେଖି ଜନା ପଡୁଛେ। ତ ଇନେ ଦେଖୁନ୍ ପୁରା ବାଦଲିଆ ପାଗ ଅଛେ, ଆଉ ଏଟା ବର୍ଷା ହେବା ଲେଖା ଲାଗୁଛେ। ଦେଖୁନ୍ ଆମର୍ ବ୍ୟାକ୍ ସାଇଡ଼୍ଟା ଏଟା ଝାଡ଼ୁ ଝୁଡ଼ା କରି ସାରଲି ମୁଇଁ। ତାରପରେ ଭାବଲି ଟିକେ ସବୁଆଡ଼େ ପାଏନ୍ ପୁନା ତ ଛିନୁଛେ ନନି ଛୁଆ, ପାଏନ୍ ସବୁ ପୁରା ପାଏନ୍ ରଖିଦେଲେ ଟିକେ ଅସୁବିଧା ନି ନା, ହେଥିଲାଗି। ଆଉ ଗରମ ଦେଖୁନ୍ ବହୁତ ଲାଗୁଛେ, ପୁରା ଝାଲ ଝାଲ ହେଇଯାଇଛେ ଦେଖୁନ୍। ତ ଦେଖୁନ୍ ଏଇଟା ମୋର୍ ବ୍ୟାକ୍ ସାଇଡ୍। ତ ଇନେ ଦେଖୁନ୍ ଆମର୍ ଗାଏ ଛୁଆ ଦେଇଛେ, ଛୋଟ୍ଟା ଛୁଆଟା। ତ କାଏଲ୍ ବି ନି ଆସି ଘରକେ, ବେଲେ ଏଟା ମୋର୍ ଶ୍ୱଶୁର ଏଟା ସେ ଆମର୍ ପୁରୁଣା ଘରକେ ନଉଛନ୍। ଦେଖୁନ୍, ଏଟା ସର୍ଟରେ ମୁଇଁ ବନେଇଥିଲି, ତ ସେଥି ମୁଇଁ ଆପଣମାନକେ ଏଡ୍ କରିଦେଲି। ଏଇଟା ସନ୍ଧ୍ୟା ଟାଇମ୍ର ଭିଡ଼ିଓ ଏ, ଯେନ୍ ଟାଇମ୍ ହଉଥିଲା ହେଇ 4:30-5 ବଜି ଯାଇଥିଲା ନ। ତ ଏଇଟା ଆଜ୍ଞା ବି ଥିଲେ, ଘରକେ ଆସିଥିଲେ ନ, ବେଲେ ଏଟା ନେଇକନି ହେଟା ଯାଇଥାନ୍ ବେଲେ ଦୌଡ଼ି ଦଉଥିଲା ଦେଖୁନ୍ ପୁରା। ବେଲେ ହେଟା ନେଇ ନୁଆ କରି ଫିର୍ ଆମର୍ ପୁରୁଣା ଘରନେ ରଖଲେ। ତ ଦେଖାବି ମୁଇଁ ଆପଣମାନକେ ଆଗକେ। ତ ଇନେ ଦେଖୁନ୍ ଫିର୍ ମୁଇଁ, ଭାତ୍ ହେଇଗଲାନ ମୋର୍। ତ ଇନେ ଚାଉଲ୍ ଲଗେଇ ଦେଇଛେଁ, ତ ହେଇଗଲାନ, ଏଟା ମତେ ଭାତ୍ ଢାଲବାର୍ ଅଛି। ଆଉ ସାଙ୍ଗେ ସାଙ୍ଗେ ଟାଇମ୍ ହେଇଯାଇସି ଏଖେନ୍ର ଟାଇମ୍ ବି। ମାନେ ଦେଖୁନ୍, ଖରା ବେଲେ ଶୁଇ ହେଇଯାଇସି ଦୁଇପହର ବେଲା, ଉଠବାର୍ ବେଲକେ ଫେର୍ ଜଲ୍ଦି ନ ହେଇଯିସି ଟାଇମ୍ଟା, ରନ୍ଧା ବଢ଼ା ଲାଗି କହୁଛେଁ। ନହେଲେ ତ ହେନ୍ତା ଇନ ଦୁଇପହର ବେଲା ବହୁତ ଟାଇମ୍ ଥିସି ନ ନିଜର୍ ପାଖେ। ଦୁଇପହର ବେଲାଟା କାଁ କରବେ, ନାଇଁ ଖାଇବେ ପିଇବେ ଶୁଇବେ ହେତ୍କି ନ। ତ ସାଙ୍ଗେ ସାଙ୍ଗେ ଏଖେନ୍ ରନ୍ଧା ବଢ଼ା ଲାଗି ସମୟ ହେଇଯିସି। ଆମର୍ଟା ଜଲ୍ଦି ଖାଏସନ୍, ହେଥିର୍ ଲାଗି କହୁଁ। ତ ଏଇଟା ମୁଇଁ ଆଉ ଟିକେ ଭାତ୍ ହେବା କହିକିରି କହିଲି, ଆଉ ବାପା କେ ଚାହା ପାନି ଟିକେ ଦେଇଦେଲି। ଚାହା ଚୁଇ ଟିକେ ପିଇଲେ। ତାପରେ ଖରା ହେଲେ ବି ଚାହା ପିଇସନ୍ ଆଉ ସକାଲ ବେଲେ ବି ଚାହା ପିଇସନ୍। ତ ଚାହା ତାଙ୍କର୍ ଜରୁରୀ ଏ ଦୁହି ବେଲା। ଖରା ମାସେ ବି ଆଉ ଜାଡ଼୍ ମାସେ ବି, ବର୍ଷା ମାସେ ବି, ସବୁବେଲେ ଚାହା ଏ ଦୁହି ବେଲା। ତ ତାଙ୍କେ ହେଟା ଦେଲି, ଆଉ ଏଇଟା ବସିଥିଲେ ମା ଆଉ ବାପା ଦୁହି ଜଣ। ତ କଥା ଲାଗୁଥିଲେ ଏଠାନେ, ଇ କୁକୁଡ଼ା ମାନେ ଇନେ ରହୁଛନ୍ ନା ଆମର୍ ଇ ଘର୍ ନେ ବେଲେ ସେଟା ଦୁହି ଜଣ ହେଟା କଥା ଲାଗୁଥିଲେ, ବସିକିରି ଦେଖୁଥିଲେ। ତ ଇନେ ମୁଇଁ ଭିଡ଼ିଓ ଟିକେ ସୁଟ୍ କରିଦେଇଛେଁ ତାଙ୍କର୍ ବି, ଆଉ ଇନେ ମୋର୍ ଫଟୋ କ୍ଲିପ୍ ଗୁଟେ ନେଲି, ଆଉ ତାର୍ପରେ ସେଦି ମୋର୍ ଭାତ୍ ବି ହେଇଗଲା, ମୁଇଁ ଭାତ୍ ଢାଲବି। ଆଉ ଆଜିର୍ ଇଭିନିଂର ବ୍ଲଗ୍ଟା ଇ ସବୁରେ ଅଛେ। ଆପଣମାନକେ ମୋର୍ ବ୍ଲଗ୍ କେନ୍ତା ଲାଗ୍ବା ଯେ ସେଟା ବି କମେଣ୍ଟ କରିକିରି କହେବେ। କିଛି ବି ହେନ୍ତା ମୁଇଁ ଭିଡ଼ିଓ ସୁଟ୍ କରି ନି ପାରବାର୍ କାମ୍ ଲାଗି ଇଦି ସେଦି, ଆଉ ସମୟ ହେଇଯିସି। ଦୁକାନ ଘର୍ ଥିଲେ ତ ଆପଣମାନେ ଜାନୁଛନ୍, ଯାହାର୍ ବି ଦୁକାନ ଅଛେ ସେ ଜାନି ପାରୁଥିବେ ଯେ ଏତ୍କି ଟାଇମ୍ ମାନେ କେନ୍ତା ହେଇଯିସି ଇଟାକେ। ତ ଇନେ ଦେଖୁନ୍, ମୁଇଁ ସିଙ୍କରେ ଇଟା ଢାଲୁଛେଁ ଭାତ୍କେ, କାଁଜେ କହିଲେ ବହୁତ ବଡ଼୍ ଡେକ୍ଚିଟା, ଆଉ ଡେକ୍ଚି କହେସି ମୁଇଁ ଯେନ୍ ଭାତ୍ ରାନ୍ଧସୁଁଟା। ତ ଇନେ ପାଏନ୍ ଚଲେଇ ଦେସି, ଆଉ ପାଏନ୍ ଟିକେ ଚଲେଇଦେଲେ ଥଣ୍ଡା ପାଏନ୍ ବି ଟିକେ ବାହାରସି କିନି ବେଲେ ସେଥିଲାଗି ଗରମ୍ ମାନେ ଯେନ୍ ପାଏନ୍ଟାକେ ଗାଲସି ସେଟା ପାଇପ୍କେ ମାନେ ଖରାପ୍ ନି କରେ, ସେଥିଲାଗି ମୁଇଁ ଚାଲୁ କରିଦେସି। ଆଉ ଡାଇରେକ୍ଟ ବାଲା ମଟର୍ ଯଦି ଚଲୁଥିବା ବେଲେ ବି ଅନ୍ କରିଦେସି। ଦୁହିଟା ସିଙ୍କରେ ପାଏନ୍ ପଡ଼ବା, ଦୁହି ସିଣ୍ଟେକ୍ସର ବି ଆଉ ଡାଇରେକ୍ଟ ବାଲା ପାଏନ୍ ବି ବେଲେ ଆଉ ଟିକେ ଥଣ୍ଡା ହେଇଯିସି, ଇ ଯେନ୍ ଗରମ୍ ପାଏନ୍ଟା ଯେନ୍ ଢାଲସି ଇଟାକେ, ଭାତର ପାଏନ୍ଟା କହୁଁ, ସେଥିଲାଗି ଏଇଟା ଚଲେଇ ଦଉଛେଁ। ଆଉ ଇନେ ମୁଇଁ ଢାଲି ଦଉଛେଁ। ଫେର୍ କେନ୍ ଆଡ଼େ ବୁହି ନେବେ କହୁଁ ତ ନ, ହେଥିଲାଗି ମୁଇଁ ଇନେ ଢାଲି ଦେସି। କିନ୍ତୁ ଖରା ମାସେ ଟିକେ ପ୍ରୋବ୍ଲେମ୍ ହେସି, ସିଣ୍ଟେକ୍ସର ପାଏନ୍ଟା ଟିକେ ଗରମ୍ ହେଇଯିସି ନା, ତ ଇ ଗରମ୍ ପାଏନ୍ ଆଉ ସେ ଗରମ୍ ପାଏନ୍ ଦୁହିଟା ଯଦି ହେଇଯିବା ବେଲେ ଟିକେ ପାଇପ୍କେ ଟିକେ ଖରାପ୍ ଏ, କାଁଜେ ପ୍ଲାଷ୍ଟିକ୍ ପାଇପ୍ ମାନେ ନା, ଯେନ୍ ପାଏନ୍ ଯେନ୍ ଯିସିଟା ପାଇପ୍ ଥି, ତ ସେଥିର୍ ଲାଗି। ତ ମୁଇଁ ଇନେ ଭାତ୍ ବି ଢାଲି ପକାଲି, ଆଉ ରନ୍ଧା ବଢ଼ାରେ କାଣା ହେବା ଆଗକେ ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରବେ ହେଲେ ଜାନିପାରବେ। ଆଜ୍ ନ କିର୍ଲା ଗଗା କହୁଁତନି ଯଥା କଥା ରନ୍ଧା ବଢ଼ା ଏ ଆମର୍। ଗ୍ୟାସ୍ ନି ଥିଲେ ବିଲକୁଲ ବି ଭଲ୍ ରାନ୍ଧିକି ନି ହୁଏ। ଏଖେନ୍ ଚୁଲ୍ହା ଜଲାଅ କହିଲେ ପୁରା ଆଉ ଟିକେ ପୁରା ଗରମରେ ଝାଲ୍ ହେଇଯିବା ପୁରା। ତ ଏନେ ଭାତଟା ପୁରା ଲାଷ୍ଟ ଯାକର ପୁରା ଢାଲି ଲାଗ୍ସି, ନାହେଲେ ମାନେ ପାଏନ୍ ରହିଗଲେ ଟିକେ ଭାତଟା ବିଲକୁଲ ଭଲ୍ ନି ହୁଏ, ତଲର୍ ଭାତ୍। ଆର୍ ଯିଏ ପଛେ ଖାଏବା ସେ ଟିକେ ପୁରା ଗିଲା ଗିଲା ଟାଇପ୍ର ହେଇଯିସି। ଆମେ ଦେଖୁନ୍ ଆଠ୍ ଲୋକ୍ ନଅ ଲୋକ୍ ଅଛୁଁ, ଆଉ ସେଦି ମତେ ଦେଇ ଲାଗ୍ସି। ସେ ମୋର୍ ଦିଅର୍ ବି ଅଛନ୍ ନା, ଏକଲା ଅଛନ୍। ସେ ବାବୁକେ ହସ୍ପିଟାଲନୁ ନିହା ଆନନ୍ ଯେନ୍ କହୁଥିଲି ମୁଇଁ, ଆପଣମାନକେ ଯେନ୍ ନି କହୁଥିଲି କେଁ, ସେଥିର୍ ତ ସେ ବାବୁ ବି ଠିକ୍ ହେଇଗଲେନ, ଏଖେନ୍ ତାଙ୍କର୍ ଦେହ ଭଲ୍ ଅଛେ, ପଲେଇ ଆସବେ ବୋଧେ, ଡିସଚାର୍ଜ ହେଇଯିବା ତାଙ୍କର୍। ଆଏଜ୍ କାଲ୍ ଭିତରେ ପଲେଇ ଆସବେ ତାମାନେ। ତ ଭାତ୍ ତାଙ୍କେ ଦେଇ ଲାଗ୍ସି, ସେମାନେ ଭାତ୍ ବି ନେଇକିରି ଯିସନ୍, ସେ ବାବୁ ଆଉ ଖାଏସନ୍। ଆର୍ ନାହେଲେ ଆସ ଘରେ ଖାଏବ କହିଲେ ବି ଟିକେ ଲଜାସନ୍, ଖାଆନ୍ତିନି ବସିକିରି ଇଠାନେ। ତ ଆମର୍ ପୁରୁଣା ଘର୍ ଆଉ ମୋର୍ କକା ଶଶୁର୍ ଘର୍ ଲାଗିକିରି ଅଛେ ନା, ସେନେ ବେଲେ ସେନେ ନେଇଯିସନ୍ ତାମାନେ ବେଲେ ତାଙ୍କେ ବି ଦେଇ ଲାଗ୍ସି ବେଲେ ହେଥିଲାଗି ଖୁବ୍ ଜହ ଭାତ୍ ହେଇଯିସି ବେଲେ ଢାଲବାର୍ ଲାଗି ନି ହୁଏ। ହେଥିଲାଗି ମୁଇଁ ଇଟା ସିଙ୍କର ଉପରେ ଇଟା ଜଷ୍ଟ, ଖାଲି ଜଷ୍ଟ ହାଲକା ସା ପ୍ରେସ୍ କରୁଛେଁ, ଜୋର୍ ସେ ନି ଆଉ ହେନ୍ତା ଢାଲି ଦେସି, ନାହେଲେ ମୁଇଁ ଏନ୍ତା ଢାଲି ପକାସି। ଆଉ ଥରେ କାଁ ହେଇଥିଲା, ଏନ୍ତା ଢାଲୁଥିଲି ବେଲେ ପୁରା ମାନେ ଗରମ୍ ପାଏନ୍ଟା ପୁରା ମାନେ କୁହୁନି ତକ୍ ପଲେଇ ଆସିଥିଲା, ଯେନ୍ଟା କି ପୁରା ଫୁସ୍କା ହେଇକିରି ପାଏନ୍ ପୁରା ଭରି ଯାଇଥିଲା, ପୁଡ଼ି ଯାଇଥିଲା କହ ତ। ତ ହେନ୍ତା ହେସି ବୋଇଲେ ହେଥିଲାଗି ମତେ ଏଥର ଟିକେ ଡର୍ ଲାଗ୍ସି, ଦେଖିକିରି ଢାଲସି ମୁଇଁ। ଆଉ ଇନେ ଗରମ୍ ବହୁତ ଲାଗୁଛେ ପୁରା କିଚେନ୍ ରୁମ୍ରେ, ବହୁତ ଯେନ୍ ଗରମ୍ ଲାଗୁଛେ ଯେ ପୁରା ଭାପ୍ ଇଦି ଫେର୍ ଗରମ୍ ଥିର୍ ପୁରା ଭାପ୍ ଉଠୁଛେ। ହେଥିର୍ଲାଗି ଏଇନା ହେଇଗଲା ମୋର୍ ଭାତ୍ ଢାଲା। ଦେଖୁନ୍, ବହୁତ ସାରା ପୁରା ଭାତ୍ ଏତ୍କି ନ। ତ ହେନ୍ତେ ବି ରାତି ଟିକେ ବହୁତ କମ୍ ଖାଏସନ୍ ଆମର୍, ଜହ ଭାତ୍ ନି ଖାନ୍। ଆଉ ଇଟା ଇଭିନିଂର ମୁଇଁ ବ୍ଲଗ୍ ଇଟା ଥିଲା ମୋର୍, ଖାଲି ରନ୍ଧା ବଢ଼ା, ଖାନା ପିନା ଇଟା, ଆଉ କାଣା। ଆଉ ରାମନବମୀ ଲାଗି କିଛି ବି ଆୟୋଜନ ହେନ୍ତା ନି କରି, ଆଉ ଯେନ୍ଟା ହେବା ମନ୍ଦିର୍ ପଛେ ଯିସନ୍ ଆଜ୍ଞା, ଆଉ ଘରେ କିଛି ହେନ୍ତା ନି କରି। ଫିର୍ ଆର ଦିନ ତ ସୁଦର୍ଶା ବ୍ରତ ପଡୁଛେ। ତ ଇନେ ଦେଖୁନ୍, ମୁଇଁ ଦାଏଲ୍ ବି ମୋର୍ ହେଇଗଲାନ। ଦାଏଲ୍କେ ମୁଇଁ ଚନା ଦାଏଲ୍ ଆଉ ରାହେଡ଼୍ ଦାଏଲ୍ କରି ମିକ୍ସ କରିକିରି ଇଟା ବନେଇଛେଁ। ଆଉ ଆଜକା ରାହେଡ଼୍ ଦାଏଲ୍ ଆଉ ଚନା ଦାଏଲ୍ର। ତ ଇଟା ଦେଖୁନ୍, ରାହେଡ଼୍ ଆଉ ଚନାର ଇଟା ଦାଏଲ୍ ବନଉଛେଁ ମୁଇଁ। ଆଉ ଦୁଇଟା କେତେ ସିଟି ମାରଲି, ତ ଦୁଇଟା ସିଟି ଥି ଇଟା କାମ୍ ନି ଦେଲା, ଯେନ୍ ପ୍ରେସର୍ କୁକର୍ରେ ଦୁଇଟା ସିଟି ହେବାର୍ ତକ୍ ବାକି ଦାଏଲ୍ ମାନେ ପୁରା ହେଇଯିସି, ଲେକିନ୍ ଇଟା ନି ହେଲା ବିଲକୁଲ୍। ଦେଖୁନ୍, ପୁରା ଗୁଟା ଗୁଟା ଅଛେ ନ। ତ ଇଟା ମୁଇଁ ପରଜି ଦଉଛେଁ, ଆଉ ପରଜି ଦେଲା ବାଦ୍ ଫେର୍ ପ୍ରେସର୍ କୁକର୍ରେ ଆଉ ଥରେ ବସେଇକିରି ଫେର୍ ସିଟି ଗୁଟେ କେତେ ମାରିଦେବା ହେଲେ ଯାଇକିରି ଦାଲଟା ଭଲ୍ ହେଇଯିବା, ମାନେ ଲଟପଟ ଟାଇପ୍ର ଟିକେ। ଏଟା ଗୁଟା ଗୁଟା ଅଛେ ନ ଦେଖୁନ୍। ତ ଆଜିର୍ ଖାନା ବିଲକୁଲ ହେନ୍ତା ଟେଷ୍ଟ ବି ନି ଲାଗେ। ମୁଇଁ ଜାନୁଛେ ଇଣ୍ଡକ୍ସନ୍ର ଖାନା କିନି କଢ଼େଇ ଭଲ୍ ନି ନ ନା, ତ କିଛି ହେବାର୍ ନି। ସେଥିର୍ ଲାଗି ତ ଇନେ ଫିର୍ ଗ୍ୟାସ୍ କହେଲୁ ବୋଲେ ଏଟା ଗ୍ୟାସ୍କେ ଭରେଇ ଆନଲେ। ଆଉ ଗ୍ୟାସ୍ ଆନଲା ବାଦ ଫିର୍ ଦେଖୁନ୍ ଗୁଆଁର ସେମିଟା ଭଜା ହଉଛେ। ଆଉ ଗୁଆଁର ସେମିଟା ସକାଲୁ ରଖା ହେଇଥିଲା, ରାନ୍ଧବି ରାନ୍ଧବି କହିକିରି ଏନ୍ତା ଗ୍ୟାସ୍ ନି କିଛି ନି ବୋଲେ ହେଥିଲାଗି ନି ରନ୍ଧା ହଉଥିଲା। ତ ଇଟା ଫିର୍ ଗ୍ୟାସ୍ ଆନିକରି ଲଗାଲେ ବେଲେ ଫିର୍ ଇଟା ଗୁଆଁର ସେମିକେ ସିଝେଇକରି, ଆଲୁକେ ସିଝେଇକରି, ଇଟା ମସଲା ଟିକେ ଦେଇକରି ରାନ୍ଧୁଛେଁ। ତ ଏନ୍ତା ସବୁ ଖାନା ପିନା ଏଜ୍ ହଉଛେ ଇଭିନିଂର। ଆଉ ଇଟା ମୋର୍ ଇଭିନିଂର ବ୍ଲଗ୍ ଆପଣମାନକେ ସେୟାର କରୁଛେଁ, ଆଉ କେନ୍ତା ଲାଗ୍ବା ଯେ ସେଟା ବି କମେଣ୍ଟ କରିକିରି ବତାବେ। ଆଉ ଯେହେତୁ ଭିଡ଼ିଓଟା ମୁଇଁ ସୁଟ୍ କରିଦେଇଥିଲି, ସେଥିଲାଗି ଆପଣମାନକେ ସେୟାର କରିଦଉଛେଁ। ଆଉ ଫିର୍ ହେନ୍ତା ନୂଆ ନୂଆ ଭିଡ଼ିଓ ବନାବା ଲାଗି ସବୁବେଲେ ଚେଷ୍ଟା କରସିଁ, କିନ୍ତୁ ହେଇ ନି ପାରବାର୍। ଆଉ ଯେବେ ବି ହେବା ଦେଖମା, ହେନ୍ତା ବନାବାର୍ ଲାଗି ଚେଷ୍ଟା କରୁଛେଁ ମୁଇଁ, ନୂଆ ବାଲା ବ୍ଲଗ୍ ଆନବି ଆପଣମାନକର୍ ଲାଗି। ତ ଇଟା ଦେଖୁନ୍, ଗୁଆଁର ସେମି ଆଉ ଆଲୁର ଇଟା ଲଟପଟ ମସାଲା ଦିଆ ଭଲ୍ ଲାଗ୍ସି, ଟେଷ୍ଟି ଟେଷ୍ଟି। ଆଜ୍ଞାଙ୍କର ଇଟା ପୁରା ଫେଭରେଟ୍ ଏ, ବହୁତ ହି ଖାଏସନ୍ ତାପରେ ଏନ୍ତା। ତ ଏଥି ଟମାଟର ଟିକେ ବି ଦେଇଦେସି, ଟିକେ ଲଟପଟ ହେଲେ ଭଲ୍ ଲାଗ୍ବା, ଆଉ ମସଲାଟା ଟିକେ ଆହୁରି ଟେଷ୍ଟି ଲାଗ୍ସି। ତ ହେନ୍ତା ଆଉ ମା ଲାଗି ଫେର୍ ଅଲଗା ଯେନ୍ଟା ବି ବନାବି ନ, ଏନ୍ତା ମାନେ ପୁରା ଅଲଗ୍ ଅଲଗ୍ ବନାବାର୍ ଲାଗି ପଡୁଛେ ମତେ। ବାବୁ ବି ଅଲଗାଟା ଖାଉସି, ସେ ବି ବେଶୀ ମସଲା ଦିଆ ଶାଗ୍ ପତର୍ ଏତେ ନି ଖାଏ। ତ ହେନ୍ତା, ତ ଇନେ ମୋର୍ ହେଇଗଲା ଦେଖୁନ୍ ଭଜା, ଗୁଆଁର ସେମି ଆଲୁର ପୁରା ଭଜା। ତ ଇଟା ଥିଲା ମୋର୍ ଇଭିନିଂ ବାଲା ଖାନା ପିନାର ରୁଟିନ୍, ଆପଣମାନକେ ସେୟାର କରଲି। ଆଉ ଯାହା ବି ହଉ, ଯେନ୍ଟା ବି ହଉ, ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକିରି ଜରୁର ବତାବେ। ଦେଖୁନ୍ ଇଟା ତ ଆଉ ଫେର୍ ଖାନା ପିନା ବି ହେବା, ତ ଚାଲୁନ୍ ଖାନା ପିନା ଆମେ କରି ପକାମୁ, ଯେନ୍ଟା ବି ହେବା। ତ ଇନେ ରେଡ଼ି ହେଇଗଲା ମୋର୍ ଦାଏଲ୍, ଚଟନି, ତାର୍ ପରେ ଆଲୁ ଭଜା ବି ଥିଲାନ, ଆଉ ଇଟା ଆଲୁ ଚନାର ଭଜା, ଆଉ ଗୁଆଁର ସେମି ଆପଣମାନେ ତ ଦେଖ। ତ ଇନେ ଦେଖୁନ୍ ଖାନା ପିନା ସରଲା, ଆଉ ଆଜ୍ ପୁରା ସାଦା ସାଦା ଲେଖି ଥିଲା ରନ୍ଧା ବଢ଼ା ବି। ହଡ଼ବଡ଼ି ଏଖେନ୍ ବହୁତ ଗରମ ଲାଗଲାନ, ଦେଖୁନ୍ ପୁରା ଏତେ ଗରମ ଲାଗୁଛେ ଯେ କହୁନ୍ତୁନି। ତ ମୁଇଁ ରନ୍ଧା ବଢ଼ା କରିକିରି ସାରଲି, ଖାନା ପିନା ବି ଇଟା ଅଲରେଡ଼ି ସରଲାନ, ଟାଇମ୍ ହେଇଗଲାନ 11:30। ତ ଆଜିର ବ୍ଲଗ୍ଟା ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକିରି ଜରୁର ବତାବେ। ଭିଡ଼ିଓ ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିକିରି ଦେଖିବେ ଆପଣମାନେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।